କଣ୍ଟାବାଞ୍ଝି ସହରରୁ ଚାଲାଣ ଆଘନୁ ଉଦ୍ଧାର ହେଲେ 55 ଦାଦନ। ଗଲା ରାତି ବ୍ରଜେଶ ବେହେରା ଆର୍ ପ୍ରକାଶ ବେହେରାଙ୍କର ଘରେ ରେଡ୍ କରି ସମକୁ ଉଦ୍ଧାର କରାଇଛେ। ହେଲେ ସବୁନୁ ବଡ଼ କଥା, ଇ ଘଟଣା ଜାଗାନୁ ଫେରାର ମାରିଛନ୍ ସର୍ଦାର। ଏଭେ ବିଲ୍ ବଲାଙ୍ଗୀର ଜିଲ୍ଲାନେ କାମ ନାଇଁ ମିଲୁଥିବାର ଶ୍ରମିକମାନେ ଅଭିଯୋଗ ଆଣୁଛନ୍। ହେଲେ ଦାୟିତ୍ୱ ନେ ଥିବାର ବାବୁମାନେ କହୁଛନ୍, ଆମର ଫୋକସ୍ ନେ ଅଛେ ପଞ୍ଚାୟତ। ଦେଖୁନ୍ ଆମର ଇ ରିପୋର୍ଟ। କଣ୍ଟାବାଞ୍ଝି ସହର ପଶ୍ଚିମ ଓଡ଼ିଶାର ବେପାରର ହୁରୁଦ। ସହରର 8 ନମ୍ବର ୱାର୍ଡର ଇ ଆଲିସାନ ଘରକେ ପହେଲା ଦେଖୁନ୍। ତିନ୍ ମହଲା ଇ କୁଠାକେ ଦେଖଲେ ଲାଗୁଥିବା ଇଟା ଝନେ ବଡ଼ବଡ଼ୁଆର ଘର। ହେଲେ ଟିକେ ଠାକୁନ୍, ଇତାର ସତ୍ କାଣା, ଏଭେ ଇ ଚିତ୍ରକେ ଦେଖୁନ୍। ଗଲା ରାତି ଇ ଘରେ ଅତିରିକ୍ତ ଏସପି ରେଡ୍ କଲେ ଆର୍ ଉଦ୍ଧାର କଲେ 55 ଝନ୍ ଦାଦନ ଶ୍ରମିକକୁ। ଇ ସମକୁ ରାଏଜ୍ ବାହାରକେ ଚାଲାଣ ଲାଗି ଇନେ ରଖା ଯାଇଥିଲା। ଇମାନଙ୍କର ଭିତରେ ଛୋଟ ଛୁଆ, ମହିଳା, ମୁନୁଷ ସଭେ ଅଛନ୍। ଇମାନକେ ଇ ଘରେ ମାଲିକ ବ୍ରଜେଶ ବେହେରା ଆର୍ ପ୍ରକାଶ ବେହେରା ରଖିଥିଲେ। ଇମାନଙ୍କର ବାପା ଅର୍ଜୁନ ବେହେରା ଜନାଶୁନା ଦାଦନ ସର୍ଦାର ଥିଲେ। ଆର୍ ତାଙ୍କର ଡେଥ୍ ଉଥାରୁ ଦୁହି ପିଲା ମୁନୁଷ ଚାଲାଣର ଠିକା ନେଇ କାମ ଚଲେଇଛନ୍। ପୁଲିସ ଇ ବାବଦେ ଖବର ପାଇ ରେଡ୍ କଲା, ହେଲେ ଫେରାର ମାରିଗଲେ ଦାଦନ ସର୍ଦାର। କଣ୍ଟାବାଞ୍ଝି ପୁଲିସ ଆଉ ଡିଏସପି ମ୍ୟାମ୍ ରେଡ୍ କରିକିରି ସେ ପାଇଥିଲେ ସେନୁ, 55 ଜଣକୁ ରେସ୍କ୍ୟୁ କରିଥିଲେ ସେ ଜାଗାରୁ। ଆଉ ରାତିରେ ମୁଇଁ ବି ଥିଲି ସାଙ୍ଗେ। ଆଉ ସେଥିରୁ ଲୋକମାନଙ୍କୁ ପଚରାବାର ପଡ଼ିଲେ ଜଣା ପଡ଼ିଲା କି ମାନେ ତୁରେକେଲା ଆଉ ନୂଆପଡ଼ା ଡିଷ୍ଟ୍ରିକ୍ଟର ବି ଅଛନ୍ ବହୁତ ଜଣ, ମ୍ୟାକ୍ସିମମ୍ ଲୋକ ଅଛନ୍ତି। ଆଉ ଦୁଇ ଜଣ ବୋଧେ ଦୁଇଟା ଭାଇର ଥିଲା ସେଟା। ସେମାନେ ଲୋକମାନଙ୍କୁ ପଚରାବାର ପଡ଼ିଲେ ଜଣା ପଡ଼ିଲା କି ସେମାନେ ନିଜାମାବାଦ ଯାଉଥିଲେ ତେଲେଙ୍ଗାନାର କାମ କରିବା ପାଇଁ। ସୋର୍ସ ଏରିଆରୁ ଆମେ ଖବର ପାଇଲୁ ଯେ ଆମର ଯୋଉ ଅଛନ୍ତି, ଦି ଜଣ ଅଛନ୍ତି, ତାଙ୍କର ଦି ଭାଇ ଅଛନ୍ତି, ଆମର ପ୍ରକାଶ ବେହେରା, ବ୍ରିଜେଶ ବେହେରା ଘରେ ଇଲିଗାଲି ତାଙ୍କୁ ସେ ଲେବର ମାନେ ଆଣିକି ରଖିଛନ୍ତି ବୋଲି ଆମକୁ ଖବର ମିଳିଲା। ସେ ଅନୁସାରେ ଆମେ ଘର ସର୍ଚ୍ଚ କରିଥିଲୁ। ଘର ସର୍ଚ୍ଚ କଲା ପରେ ଯୋଉ ଆମେ 55 ଜଣ ଇଏକୁ ଇଏ କରିଛୁ, ସେ ଅନୁସାରେ ଆମର କଣ୍ଟାବାଞ୍ଝି ଥାନା PS case number 352/2025 case registration କରାହେଇଛି। ତାର ହାଉସ୍ ସର୍ଚ୍ଚ ଚାଲିଛି। ଆପଣ ହାଉସ୍ ସର୍ଚ୍ଚ ସରିଲା ପରେ ଆପଣ ତଦନ୍ତ ପରେ ଜଣାଇ ଦିଆଯିବ। ବଲାଙ୍ଗୀର ଜିଲ୍ଲାନୁ ଦାଦନ ଚାଲାଣ ନୂଆ କଥା ନୁହେଁସେ। ଇନୁ ତିହାର ସଇଲେ ମୁନୁଷ ଚାଲାଣ ହେସି। ନୂଆ ସରକାର ଆସବାର ଉତାରୁ ଦାଦନ ଟାସ୍କ ଫୋର୍ସ ବନିଥିଲା। ହେଲେ ଏଭେ ଭିଲ୍ ଶ୍ରମିକମାନଙ୍କର ଅଭିଯୋଗ, କାମ ନାଇଁ ମିଲବାର, କାଣା କରମୁ? ହେଲେ ଦାୟିତ୍ୱରେ ଥିବାର ବାବୁଙ୍କର ଉତ୍ତର, ବ୍ଲକ ନାଇଁ, ଏଭେ ପଞ୍ଚାୟତକେ ଫୋକସ୍ କରୁଛୁଁ। ଆମେ ଏଭେ ତକ୍ 136 ପଞ୍ଚାୟତର 18,567 ଜନକେ ଚିହ୍ନଟ କରିଛୁଁ। ସେଥିର୍ ଭିତରୁ 4520 ଜନ କାମ ପାଇଛନ୍। ମନରେଗାନେ 300 ଦିନର କାମ ପାଇବେ। ହେଲେ ଉଦ୍ଧାର ଶ୍ରମିକମାନଙ୍କର କଥାନୁ ଜଣା ପଡୁଛେ, ଇମାନଙ୍କର ପାସେ ଯୋଜନା କେତେ ପହଞ୍ଚିଛେ। ଏଟା ବାହାରକେ କମେଇ ଖାଇ ଯିବାର ଲାଗି ହାଇଦ୍ରାବାଦକେ ଯାଉଛନ୍ ନା ଆଜ୍ଞା। ନାଇଁ ମିଲବାର ଆଜ୍ଞା, ମିଲଲେ ଆରୁ ଇନେ ହେଲେ 200 ଟଙ୍କା କି କାଣା ହେବା ଆଜ୍ଞା? ମାଏଟ୍ ବୁହା କାମ ବୋହୁଛନ୍ ଯେ ଦଉଛନ୍ କେ ଆଜ୍ଞା, ପଇସା ତ ପଡ଼ବାର୍ ନି ନା ଆଜ୍ଞା। ଆର୍ ବୋହିଛୁ, ଆମର ପଇସା ମାନେ ପଡ଼ବାର୍ ନି ତାହେଲେ ଏତ୍କି ଦିନ ହେଲା। ପେଟ୍ ନାଇଁ ଚଲଲେ ତ ଯିମୁ ନା ଆଜ୍ଞା। ହଏ। ନାଇଁ ତ ଚଲବାର୍ ଆରୁ 200-300 ଟଙ୍କା ଥି କାଣା ପେଟ୍ ପୁରୁଛି କେଁ? ନାଇଁ ଯୁଗାଲେ ବି ନାଇଁ ଦେବାର୍ ଆମକେ କାମ୍। ହେଥିର୍ ଲାଗି ଯାଉଛୁ। ନାଇଁ ମିଲବାର୍। ଏବେ ଜିପିକୁ ପର୍ଟିକୁଲାର ଯୋଉ ଜିପିରେ ଅଧିକ ମାଇଗ୍ରେସନ ହଉଛି, ସେଠିକି ଫୋକସ କରାହଉଛି। ତ ସେଇ ଅନୁସାରେ ଆମେ ବି ଟୋଟାଲି ଆମର ନିଜର ଗୋଟେ ସର୍ଭେ କରିଦେଇଛୁ, 40-50 ହଜାର ଲୋକ ହେବେ, ୱାର୍କର ହେବେ, ଯୋଉମାନଙ୍କୁ ଆମେ ସ୍ପେଶାଲି ଫୋକସ କରୁଛୁ। ତାପରେ ଆମର ଡିଷ୍ଟ୍ରିକ୍ଟ ଲେଭେଲର କନଭର୍ଜେନ୍ସ ମିଟିଂ ସିରିଜରେ ହେଲାଣି। ଆମର ହଉଛି କଣ କି ଯୋଜନା କରାହେଇଛି ଯେ ଜିଲ୍ଲାରେ ସବୁ ଲାଇନ ଡିପାର୍ଟମେଣ୍ଟରେ କାହାକୁ କଣ ଦିଆହେଇଛି, ସେଟାକୁ ଏବେ ମ୍ୟାପିଂ କରାହଉଛି। ତାପରେ ଯୋଉମାନେ ପାଇନାହାନ୍ତି, ସମସ୍ତଙ୍କୁ ମାଣ୍ଡାଟୋରି ଜବ୍ କାର୍ଡ ଦିଆଯିବ। ପାର୍ବଣ ସରଲା, ଆରମ୍ଭ ହେଲା ଦାଦନ ଚାଲାଣ। ଅଧା ରାତିରେ ଆଲିସାନ ଘରେ ପୋଲିସର ଚଢ଼ଉ, ଉଦ୍ଧାର ହେଲେ ଶ୍ରମିକ, ହେଲେ ଫେରାର ମାରଲେ ସର୍ଦ୍ଦାର। ଫେର୍ ଘାଏ ପ୍ରମାଣିତ ହେଲା ପ୍ରଶାସନର ରାଏତ ଅନିଦ୍ରା ମୁଗରା ଖାଲି। କଣ୍ଟାବାଞ୍ଜିରୁ ଅନ୍ତିମ ଆର୍ ବଲାଙ୍ଗୀରରୁ କ୍ୟାମେରା ପର୍ସନ ଆଶିଷଙ୍କର ସାଙ୍ଗେ ମନୋରଞ୍ଜନ, ଓଟିଭି। ଚାକିରିର ଚିନ୍ତା କରି କରି ସରି ଯାଉଛେ ଟାଇମ୍, ବଢ଼ି ଯାଉଛେ ବୟସ। ହଁ, ଆପଣ ବି ଇ କଥା ଭାବୁଛନ୍ ନା? ବଏଲେ ଟେନସନ୍ ନାଇଁ ନଉନ୍, କାରଣ ଏବେ ଗୁଟେ ଚୁଟକିରେ ଚାଲିଯିବା ଇ ଟେନସନ୍। ଆପଣ ଓଡ଼ିଶାର କେନ୍ସି ବି ଏରିଆର ହେଇଥାଉନ୍, ଆପଣଙ୍କୁ ସହଯୋଗ କରବା ଏଞ୍ଜେଲିନା ଏଣ୍ଟରପ୍ରାଇଜେସ୍। ଅଗରବତୀ ଧୂପକାଠି ମେସିନ୍ ଠାରୁ ନେଇକରି ପେପର ପ୍ଲେଟ୍ ମେସିନ୍ ତକ୍, ଯେନ୍ଟା ଖୁଜବେ ସେଟା ମିଲବା। ଆପଣଙ୍କର ମନପସନ୍ଦର ମେସିନ୍ ନେଉନ୍ ଆର୍ ଆଏଜ୍ ଠାନୁ ମୂଲ କରୁନ୍ ବିଜନେସ୍। ଯୋଗାଯୋଗ କରବାର୍ ଲାଗି ଇ ନମ୍ବରକେ ଫୋନ୍ କରୁନ୍।